ମୋର୍ ଜୁହାର, ଜୟ ଶ୍ରୀରାମ। ଆଜି ହଉଛେ ଅଗଷ୍ଟ 5 ତାରିଖ, ବୁଧବାର ଦିନ, ଆଉ ଆଜି ହଉଛେ ରାମ ମହାପ୍ରଭୁଙ୍କର ରାମ ମନ୍ଦିରର ଭୂମି ପୂଜନ, ଯେନ୍ଟା କି ଅଯୋଧ୍ୟାରେ ହଉଛେ, ଆପଣମାନେ ସମସ୍ତେ ଜାଣିଥିବେ। ଆଉ ଆଜି ନିକେ ସବୁ ହିନ୍ଦୁମାନଙ୍କର ଲାଗି ବହୁତ ବଡ ଖୁସିର ଦିନଟେ ଏ। ପୁରା ମାନେ ଇ ଦିନଟା ନା ପୁରା ସ୍ୱର୍ଣ୍ଣାକ୍ଷରରେ ମାନେ ଲେଖା ହେଇଗଲା। ଆଉ କାଣା କହେମି, ଆଉ ଆଜି କିନି ବହୁତ ବଢିଆ ଲାଗୁଛେ, ପୁରା ବହୁତ ଖୁସି ଲାଗୁଛେ। ଆଜି ମୁଇଁ ପୁରା ଦିନ ଭର ନା ଖାଲି ଲାଇଭ୍ ଦେଖୁଥିଲି, ମତେ କିନି ପୁରା ମସ୍ତ ଲାଗୁଥିଲା। ଯେନ୍ ମାନେ ଯେତେବେଲେ ନିକେ ରାମାୟଣ ଆମେ ଦେଖୁଥିଲା, ତ ଲାଗୁଥିଲା କି ଯେନ୍ତା ରାମ ମହାପ୍ରଭୁ ଯେତେବେଲେ ଅଯୋଧ୍ୟାକେ ଫିରୁଥିଲେ, ଯେନ୍ତା ଲାଗୁଥିଲା, ଇହାଦେ ପୁରା ସେମ୍ ହେନ୍ତା ହିଁ ଲାଗୁଛେ। ପୁରା ଦେଖିବେ କାଣା ପୁରା ସେମ୍ ମାହୋଲ ବାଗିର ଲାଗୁଛେ, ମସ୍ତ ଲାଗୁଛେ ପୁରା। ଆପଣମାନେ ଜାଣିଥିବେ, 2019 ନଭେମ୍ବର 9 ତାରିଖ ଫାଇନାଲ ହେଇଥିଲା ଯେ ଅଯୋଧ୍ୟାରେ ରାମ ମନ୍ଦିର ହେବା ବୋଲି। ଏଥିରୁ ଆର୍ ବଡ ଖୁସି ନାଇଁ ଆଜ୍ଞା କିଛି ବି ନିନ, ଆମର ହିନ୍ଦୁମାନଙ୍କର ଲାଗି ସ୍ପେଶାଲ ପୁରା ବହୁତ ବଡ ଖୁସିଟେ ପୁରା। ଦେଖୁନ୍, 1528 ମସିହାରୁ 2019 ତକ୍ ପୁରା ନିକେ 492 ବରଷ, ହେତ୍କିଟେ ଦିନ ନିକେ ପୁରା ଲଢ଼େଇ ଚାଲିଥିଲା ଯେ ଅଯୋଧ୍ୟାରେ ରାମ ମନ୍ଦିର ହେବା ନି ହେବା ବୋଲିକିରି। ଆର୍ ଫାଇନାଲି ସେଟା 2019ରେ ଫାଇନାଲ ହେଲା। ଆଉ ଇହାଦେକା ସେଥିର ଭୂମି ପୂଜନ ଚାଲିଛେ, ତ ବହୁତ ଖୁସି ଲାଗୁଛେ ପୁରା, ମାନେ କିନି ସତେ ପୁରା ରାମ ମହାପ୍ରଭୁ ପଲେଇ ଆସବେ ବାଗିର ଲାଗୁଛେ, ଏତ୍କି ଖୁସି ଲାଗୁଛେ ଯେ କାଣା କହେମି। ଆଉ ସମସ୍ତଙ୍କୁ ବହୁତ ଭଲ ଲାଗୁଥିବା। ଆଉ ଆମର୍ ଘରେ ନିକେ ଆମେ ହନୁମାନ ପୂଜା କରସୁଁ, ରାମ ପୂଜା କରସୁଁ, ତ ଆମକୁ ବହୁତ ପୁରା ଖୁସି ଲାଗୁଛେ। କେତନି ଟିକେ, ଖୁସିର ସୀମା ନିନ ପୁରା। ଏତେ ବରଷର ସପନଟେ ପୁରା ହେଲା, ଯେନ୍ଟା କି ଆମେ ଇତିହାସରେ ପଢୁଥିଲା ଯେ ଅଯୋଧ୍ୟାରେ ମାନେ ରାମ ରାଜା ଥିଲେ ବୋଲିକିରି, ତ ଇହାଦେକା ଆମେ ସେଟା ଦେଖବାର୍କେ ଯାଉଛୁ, ବହୁତ ଖୁସ ଲାଗୁଛେ ପୁରା। ଦେବ ଦାଦାକେ ଆଜି ଆମେ ରଖି ପକାମୁ। ଦେବ ଦାଦାକେ ଡାକ ଟିକେ। ଦେବ ଦାଦା। ହାୟ କର ବଞ୍ଜା। ହାୟ। ସେଟା କେ ତାକଡ଼ି କେ ଫୁଟୋ। ନାଇଁ। କର। ବଞ୍ଜା ଲାଜେ ହେଇଗଲି। ନାଇଁ କଲି। ନେ ଉଠା। ମୋର ବେଟା କର। ତାକଡ଼ି। ମୁଇଁ ନାଇଁ ୟାର। କରି ଦେଖ ଟିକେ, ତୋତେ ହୁସ୍କି ଆଉଛି। ଆଉ ଏବେକା ପଲାବେ ଭଞ୍ଜା ଘରେ ତାଙ୍କର ଗାଁ। ନାଇଁ। ତାଙ୍କର ବାପା ନେଇ ଆଇଲେ ନ, ଆର୍ ଅରମାନ କାନ୍ଦବା ଏଥର। ନାଇଁ। ବାକି ଅରମାନ ଜାଣିଏ। ଅରମାନ ବଢିଆ ସାଙ୍ଗ ହଉଥିଲା, ଫେର ବୋରିଂ ହେଇଯିବା ପୁରା। ପଲେଇ ଗଲେ ଦୁଇ ଜଣ। ଏଇନା ବର୍ଷା ହଉଛି ଇହାଦେକା। କାଲି ରାତି ତ ସେ ନା ଶୁଇ ଅରମାନ ବିଲକୁଲ, ସେ ଭଞ୍ଜା ନା ଶୁଇଲେ କିନି ସାଙ୍ଗେ ଏତର ଲାଗି ନା ଶୁଇଲା। ରାତି ଏତେ ପୁରା ମାନେ କିନି ଉଠୁତା ନା ଘାକେ ହେ, ଆଉ ଫେର ଘା ଦେଖି ଯିଥିଲା ଉପରକେ। ହେନ୍ତା କରୁଛେ। କାଣା ହେସି କି ଏକଲା ହେଇଯାଉଛେ ନା, ବେଲେ ଟିକେ ଡିପ୍ରେସ ହେଇଯାଏସି, ସେ କିହେ ବି ଖେଲବା ଲାଗି ନି ନ, ବେଲେ ହେଥିର ଲାଗି। ଛୁଆମାନେ ହେନ୍ତା ହେସନ୍ ନ, ସାଙ୍ଗ ନି ଥିଲେ ନିକେ ବୋର୍ ହେଇଯାଏସନ୍। ତ ଏବେକା ଭଞ୍ଜା ଆସିଛନ୍ ବେଲେ ଭଲ୍ ଟାଇମ୍ ପାସ୍ ହେଇଯାଉଥିଲା। ମତେ ବି ବେଶୀ ଟେନସନ୍ ନେବାର୍ କେ ନି ପଡ଼ିଥେଇ, ବାକି ଏକ୍ସଟ୍ରା ଫେର୍ ଟିକେ ତାକେ ମ୍ୟାନେଜ୍ କରବାର୍ ପଡ଼ବା। ତ ଚାଲୁନ୍, ଏବେକା ତ 3:30 ହେଲାନ, ଆଉ ଇହାଦେକା ପଲାବି ଭଞ୍ଜା ଘରେ। ଭଞ୍ଜା ଘରେ ଯେ ଯୁଆ ସାରିଲେ ଅରମାନ କେନ୍ତା କରବା ଯେ ମୁଇଁ ଦେଖାମି। ଭିଡିଓକେ ଲାଷ୍ଟ ତକ୍ ଦେଖବେ, ଭଲ୍ ଲାଗବା ବେଲେ ଲାଇକ୍ ଟେ କରିଦେବେ। ଆର୍ ଏବେକା ଦେଖୁନ୍, ମୁଇଁ ଏଇଟା ନେକେ କଢ଼େଇରେ ତେଲ୍ ଦେଇଦେଲିନ। ତେଲ୍ ଗରମ ହେଲା ପରେ ଆମେ ଏଥିରେ ଦେମା କଞ୍ଚା ମିର୍ଚା। ତ ମୁଇଁ ନିକେ ମେକାକେ ସିଝେଇକରି ରଖିଛେଁ, ବେଲେ କିନି ପେନ୍‌ରେ ନୁନ୍ ଟିକେ ଦେଇକରି ସିଝେଇ ଦେଇଥିଲି ପ୍ରେସର୍ କୁକର୍‌ରେ। ଆରୁ ସବୁ ମାନେ ହିଟେଇ ଦେଇଛେଁ ମଞ୍ଜି ମାନେ ବି। ତ ଏବେକା ଦେଖୁନ୍, ଏଥିରେ ନିକେ ଟିକେ ବାକି ଜଷ୍ଟ ମାନେ ମିର୍ସିଆଁ ପତର୍ ଦେଲି, ଆଉ ତାରପରେ ଏଇଟା ପିଆଜ୍ ଗୁଟେ ଦେଇ ଦଉଛେଁ। ଆଉ ଏବେକା ଏଥିରେ ନିକେ ପିଆଜ୍‌କେ ଟିକେ ଜଷ୍ଟ ଭାଜ୍ମା, ତାରପରେ ଆମେ ଏଥିରେ ଦେମା ଗାଜର୍। ମୁଇଁ ଗାଜର୍, ସିମଲା ମିର୍ଚା ଆଉ ତାରପରେ କାଣା କହେସନ୍ କି ପିଆଜ୍ ଇ ସବୁକେ କାଟି ଦେଇଥିଲି, ପାତଲଘଣ୍ଟା ବି କାଟିକି ରଖିଛେଁ। ତ ଦେଖୁନ୍, ଏନ୍ତା କରି ଛୋଟ୍ ଛୋଟ୍ କରିକିନି ଗାଜର୍‌କେ କାଟ୍‌ବେ, ନା ହେଲେ ନାଇଁ ସିଝେ। ଆରୁ ବିନା ଅଏଲ୍‌ରେ ବି ଇଟା କିନି ବହୁତ ବଢ଼ିଆ ବନେଇ ହେସି। ଖାଲି ପିଆଜ୍ ଦେଇକିରି ବନାଲେ ବି ଭଲ୍ ଲାଗ୍‌ସି। ବାକି କିନି ମୁଇଁ ଏନ୍ତା କରି ଟିକେ ଆଜି ବନେଇଦେଲି, ଭଲ୍ ଲାଗ୍‌ବା ବୋଲିକିରି। ସବୁବେଲେ ବି ସାଧାଟା ଖାଇବ ବେଲେ ନାଇଁ ଭଲ୍ ଲାଗେ। ଆଉ ଏବେକା ଦେଖୁନ୍, ଏଥିରେ ମୁଇଁ ସିମଲା ମିର୍ଚା ଦେଇଦେଲି ନ, ଧୁଇ ଧୁଆ କରି କାଟିକିରି ରଖିଥିଲି ଯେନ୍ଟା କି। ଆଉ ଏବେକା ଏଥିରେ ଟିକେ ବାକିରି ହଲ୍ଦି ଆଉ ଯେ ନୁନ୍ ଦେଇଦେମା ସ୍ୱାଦ ଅନୁସାରେ। ତ ମୁଇଁ ନିକେ ମେକା ସିଝାଲା ବେଲେ ନୁନ୍ ଦେଇଥିଲି ବେଲେ ଟିକେ ବାକିରି ଦଉଛେ ହେଥିର ଲାଗି। ଆଉ ଫେର୍ ଏଥିରେ ଚାଟ୍ ମସଲା ମୁସଲି ଦେମା କିନି ବେଲେ ଚାଟ୍ ମସଲାରେ ବି ନୁନ୍ ଲାଗିଥିସି ନା, ବେଲେ ବେଶୀ ନୁନିଆ ହେଇଯିବା। ଆରୁ ଏବେକା ଦେଖୁନ୍, ଏଟା ଟିକେ ଭଲସେ ଫ୍ରାଏ ହେଇଗଲା ପରେ ନିକେ ଆମେ ଏଥିରେ ଇହାଦେକା ପାତଲଘଣ୍ଟାକେ ଦେଇଦେମା। ଆଉ ପାତଲଘଣ୍ଟା ଦେଲା ପରେ ଏଟାକେ ଟିକେ ଢାପିଦେମା 2-3 ମିନିଟ୍ର ଲାଗି, ଭଲସେ ଯେନ୍ତା କି ପାତଲଘଣ୍ଟା ସିଝିଯିବା ଆଉ ଯେ ସବୁ ଜିନିଷ୍ ବି ସିଝିଯିବା। ବେଶୀ ମାନେ କିନି ସିଝାବାର୍ କେ ନି ପଡ଼େ, ଟିକେ ଟିକେ ଜଷ୍ଟ ଫ୍ରାଏ ହେଇଗଲେ କି ହେଇଯାଏସି ବହୁତ ଜଲ୍ଦି। ବହୁତ ଇଜି ରେସିପି ଆଉ ବହୁତ ଟେଷ୍ଟି ଲାଗ୍ସି। ଆଉ ଏବେକା ଦେଖୁନ୍, ଏଟା ପୁରା ଭଲସେ ସିଝି ଗଲାନ। ଆଉ ଦେଖୁନ୍, 2-3 ମିନିଟ୍ ପରେ ଏଟା ଭଲସେ ପୁରା ପାତଲଘଣ୍ଟାଟା ବି ବିଲି ଗଲାନ। ଆଉ ଏବେକା ଏଟା ଯେନ୍ ସବୁ ମାନେ ରଖିଥିଲି ନିକେ ମେକାଟା ହିଟେଇକିରି ସେଟାକେ ଦେଇ ଦଉଛେଁ। ଏଟା ଦୁଇଟା ମେକା ହିଟେଇକି ରଖିଥିଲି, ବାକି ଛୁଆମାନେ ଖାଇ ସାରିଥିଲେ ନ ବେଲେ ହେଥିର ଲାଗି। ଆଉ ଏବେକା ଦେଖୁନ୍, ମେକା ଦେଲା ପରେ ଆମେ ଏଥିରେ ଦେମା ଇହାଦେକା ଟିକେ ବାକି ଚାଟ୍ ମସଲା ଆଉ ଯେ ତାରପରେ କାଣା କହେସନ୍ କି ଏଟା ଜିରା ଗୁଣ୍ଡ ଦେମା। ତ ଏଇ ଚାଟ୍ ମସଲା ଆଉ ଜିରା ଗୁଣ୍ଡ ଦେଲେ ନା ବହୁତ ଚଟପଟା ଲାଗ୍ସି, ବହୁତ ବଢ଼ିଆ ଲାଗ୍ସି। ଆଉ ଛୁଆମାନେ ବି ଏନ୍ତା କରି ଛୁଆମାନଙ୍କୁ ବି ଦେଇପାରବେ, ମିର୍ଚା ନାଇଁ ଦେବେ ବେଲେ ଆରାମରେ ଖାଇପାରବେ। ବାକି ଛୁଆମାନେ କିନି ସିଝାଲା ଆଣିକି ଖାଇ ଦେଇଥିଲେ ନ। ଆରୁ ଏଇଟା ମୁଇଁ ଜଷ୍ଟ ମାନେ ଭିଡ଼ିଓରେ ଦେଖାବାର୍ ଲାଗି ବନାଲି। ଆଉ ମତେ ବି ଭଲ୍ ଲାଗ୍ସି। ଏନ୍ତା କରି କଲେ କାଣା ହେସି କି ସବୁ ମାନେ କିନି ସକାଲ ବେଲେ ବି କରବ ବେଲେ କିନି, ଖାଇ ହେଇଯାଏସି, ବହୁତ୍ ଭଲ୍ ଲାଗ୍ସି ବି। ଆଉ ସନ୍ଧ୍ୟାରେ ତ ହେନ୍ତେ ବି ପ୍ରାୟ ଦିନ ଆମେ ବନାସୁଁ। ଆର୍ ଏବେକା ଦେଖୁନ୍, ଇଟାକେ ଭଲସେ ମାନେ ଚାଟ୍ ମସଲା ଆଉ ଯେ କିନି ଜିରା ଗୁଣ୍ଡକେ ଦେଇକିରି ଭଲସେ ଇଟାକେ ମିକ୍ସ କରି ଦଉଛେଁ। ଆଉ ବେଶୀ ଟାଇମ୍ ନା ଲାଗେ, ଇଟା ହେଇଗଲା କେ ବହୁତ ଜଲ୍ଦି ବନି ଯାଏସି। ଖାଲି ଯଦି ମେକା ସିଝା ହେଇକିରି ଅଛେ ବେଲେ କିନି ପୁରା 10 ମିନିଟ୍ରେ ଜଣେ ବନେଇକିରି ରଖିଦେବା, 10 ମିନିଟ୍ ତ ନା ଲାଗେ। ତ ଦେଖୁନ୍, ରେଡ଼ି ହେଇଗଲା ଆମର୍ ମେକା ଚାଟ୍, କର୍ନ ଚାଟ୍ ରେଡ଼ି ହେଇଗଲା। ଆରୁ ଏନ୍ତା କରି ଆପଣମାନେ ଦିନେ ବନେଇ ଦେଖିବେ, ବହୁତ ଭଲ୍ ଲାଗ୍ସି। ତ ମୁଇଁ ତାର୍ ପରେ କଥା ହଉଛେଁ। ତାପରେ ଇ କ୍ୟାପସୁଲ କହିଦେମି ମାମା କେ, जो डॉक्टर झटका ने दिया था। ପିଇଦେଲି ପେନ୍। ନାଇଁ, ହେନ୍ତା ନାଇଁ। କେନ୍ତା ଲାଗୁଛେ? କିଛି ନାଇଁ ହୁଏ। तुम गुस्सा हो ना? ହଁ, ଭେରି ଗୁଡ୍। ଆଉ ଇଟା ଦେଖୁନ୍, ଆମର୍ ଘରକେ କେନୁ ଡାଙ୍ଗୁଡ଼ା ଛୁଆଟେ ପଲେଇଛେ ଯେ କେନ୍ତା ଡାଙ୍ଗୁଡ଼ା ମାରୁଛେ। ଆଜି ଅଯୋଧ୍ୟାରେ ରାମ ମନ୍ଦିର ଭୂମି ପୂଜା ଯେନ୍ ଚାଲିଛେ ନା, ସେଥିର ଲାଗି ସମସ୍ତେ ଏଟା ଜୟ ଶ୍ରୀ ରାମ କହୁଛନ୍। ଦେଖୁନ୍, ଆଉ ଯେ ପୁରା ବହୁତ ବଢ଼ିଆ ଗେଟଅପ୍ ନେଇଛନ୍ ରାମ, ଲକ୍ଷ୍ମଣ ଆଉ ହନୁମାନର। ଦେଖି ପକଉନ୍, ଆଉ ଆପଣମାନେ ବି କମେଣ୍ଟରେ ଜୟ ଶ୍ରୀ ରାମ ଲେଖବାର୍ କେ ନି ଭୁଲବେ। ଆଉ ଏବେକା ନିକା ଭଞ୍ଜା ଘରେ ପଲାଲିନ, ଆରୁ ଅରମାନକେ ମୁଇଁ ଠକିଥିଲି ଯେ ଗୁଟେ କାର ଗୁଟେ ଆସବା ଆଉ ଯେ ସେଥିରେ ବହୁତ ଖେଲଣା ହେବା। ତ ସେ ମତେ ପୁରା ପରେଶାନ କରିଦେଲାନ ଯେ କେତେବେଲେ କାର ଆସବା ବୋଲି। ତ ମୁଇଁ ତାହାକେ ଠକତେ ଯାଉଛେ, ଠକତେ ଯାଉଛେ ଯେ ଗାଡ଼ି ପମ୍ପଚର ହେଇଯାଇଛେ, ଗାଡ଼ିର ଚକା ଫୁଟି ଯାଇଛେ, ଏନ୍ତା ବୋଲିକିରି। ବୋଇଲେ କିନି ତାହାକେ ନାଇଁ ହେଲେ କିନି ନାଇଁ ସମ୍ଭଲେଇଥିତା, କାନ୍ଦିଥିତା ବହୁତଟି। ବୋଇଲେ ଆମେ ସେନ୍ତା ତାହାକେ ଟିକେ ଇଟା କହିଦେଇଥିଲୁ। କାଲକେ ଯାଇକିରି ଫେର୍ ନେକା ହଜବେଣ୍ଡ ତାର୍ ଲାଗି କିଛି ଖେଲଣା ଆନିଦେବେ। ଆଜି ତ ନାଇଁ ଯାଇ, ଡୁଙ୍ଗୁରି ପାଲି ଇହାଦେକା ଯିବୁ, ନାଇଁ ଯିବାର ବି ବେଶୀ। ତ ଏବେକା କାଲକେ ଯିବେ ଆଉ ତାର୍ ଲାଗି ଆନିଦେବେ କିଛି ଖେଲଣା। ସେ ଯିମି ବୋଲି ତ ନାଇଁ କାନ୍ଦୁଥେ, ମାନେ ମୋର୍ ମା ବାପା ମୁଇଁ ତିନି ଜଣ ଯିମୁ ତମର୍ ସାଙ୍ଗେ ବୋଲି କାନ୍ଦୁଥିଲା। ତ ଇହାଦେକା ତ ଯେଇ ନି ହୁଏ ନା, ଟାଇମ୍ କୋରୋନାର ଲାଗି। ନାଇଁ ହେଲେ ତ ଫେର୍ କେବେ ଗୁଟେ ବୁଲି ଯିମା ବୋଲି ତାକେ ଫେର୍ ଭୁଲତାଲୁ। ଆରୁ ଜୁହାର, ଆପଣମାନେ କେନ୍ତା ଅଛନ୍? ମୁଇଁ ତ ଭଲ୍ ଅଛେଁ। ମୁଇଁ ତ ଭଲ୍ ଅଛେଁ। ମାମାର ଚ୍ୟାନେଲକେ ଦେଖୁଛନ୍ କି ନି? ମାମାର ଚ୍ୟାନେଲକେ ଦେଖୁଛନ୍ କି ନି? ଲାଇକ୍ କରିଦେବେ। ଲାଇକ୍ କରିଦେବେ, ସବସ୍କ୍ରାଇବ କରିଦେବେ। ବାଏ। ବାଏ। ସେ କାର ଗୁଟେରେ ସବୁ ଖେଳଣା ପ୍ୟାକିଂ ହେଇକରି ଆଇବା। ଆଉ ନା ଅରମାନ ଖେଲଲା ଖେଲଲା ଆଉ ଶୁଇ ପଡଲା, ତାହାକେ ମୁଇଁ ରୁଟି ଆଉ ଯେ ତରକାରୀ ବି ବନେଇକିରି ଖୁଏଇ ଦେଇଥିଲି, ଆର୍ ବାକି ରୁଟି ବନାବାର ବାକି ଅଛେ ତେଲ୍। ଆଉ ଏବେକା ମୁଇଁ ଇଟା ଖାଉଛେଁ, କାଣା ହେଲା କି, ଭଞ୍ଜା ଘରେ ଯାଇ ସାରଲେ ଆଉ ଯେ ମୁଇଁ ଆଉ ନାଇଁ ଖାଇନ, ଭଲ୍ ନାଇଁ ଲାଗଲା। ବେଲେ କିନି ବାବୁ ଅରମାନ କନ୍ଦା କନ୍ଦି କଲା କିନି ସେଥିର ଲାଗି। ଆଉ ତାରପରେ ସେ ଖାଇ ଖୁଆକରି ଶୁଇ ପଡଲା, ସଡ଼ନ ମୁଇଁ ବନାଲି ତାରପରେ ଡିନର। ଆଉ ଏବେକା ଇଟା ହେଇଗଲାନ 7:30। ତ ଇହାଦେକା ମୁଇଁ ଇଟା ଖାଉଛେଁ। ଆରୁ ଆଜିର ଭିଡିଓ କେନ୍ତା ଲାଗଲା ଯେ କହେବେ, ଲାଇକ୍, କମେଣ୍ଟ, ସେୟାର କରିଦେବେ। ଆଜିର ଲାଗି ରହେଲି, ଜୁହାର, thank you.